କେଁ ବଏଲ, ଆଜି ଖାନା ପିନା ଭିଡିଓ ନି ବନେଇ ଭାବୁଛ କେଁ? ଆଜି ତ ଜନ୍ମାଷ୍ଟମୀ ଏ, ଆଜି ବନାମା ମହାପ୍ରଭୁଙ୍କର ପ୍ରସାଦ। ମୁଇଁ ଶୁଭାଙ୍ଗୀ ସବକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ତେତେଲ୍ ଚଟନୀର ଫାର୍ଷ୍ଟ ବ୍ଲଗ୍‌କେ। ଇ ବ୍ଲଗ୍‌ରେ ଆଗକେ ଦେଖବ ଆମର୍ ଗାଁରେ ଜନ୍ମାଷ୍ଟମୀ କେନ୍ତା କରି ପାଲନ କରା ହେଇଥିଲା ଯେ, ଆଉ ମୁଇଁ ଭଗବାନଙ୍କର୍ ଲାଗି କାଣା ଭୋଗ ବନେଇଥିନି ଆଉ କେନ୍ ପ୍ରୋସିଜରରେ ବନେଇଥିନି ଯେ। ସେଦିନ ସକାଲୁ ଗାଧି ପାଧି କରି ମୁଇଁ ମନ୍ଦିର ପଲେଇଥିନି। ମନ୍ଦିରରେ ଆସିକରି ମହାପ୍ରଭୁର ମାଲ୍ ଗୁନ୍ଥୁଥିଲି। ତାପରେ ସାନମା ଏଇଟା ତୁଲସୀ ମାଲ୍ ଆନିଥିଲେ, ତ ଏଟା ଭଗବାନଙ୍କୁ ଚଢ଼ା ହେଲା। ତାପରେ ଆଲତି ଷ୍ଟାର୍ଟ ହେଇଯାଇଥିଲାନ। ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନେ, ବଳଭଦ୍ର ସୁଭଦ୍ରାଭ୍ୟାಂ ଜଗନ୍ନାଥାୟ ତେ ନମଃ। ତାପରେ ଆଲତି ସରଲା ପରେ ବି ଆମେ ମନ୍ଦିରରେ ରହିଯାଇଥିସୁଁ, ଫୁଲମାଲ ମୁଲି ଗଥବାର୍ ଲାଗି, ରଙ୍ଗୋଲି କାଟବାର୍ ଲାଗି। ତ ଆଜି ଜନ୍ମାଷ୍ଟମୀ ଥିଲା, ତ ମୁଇଁ ମୟୂର ପେଁଖର ଗୋଟେ ରଙ୍ଗୋଲି କାଟି ଦେଇଥିଲି। ତାପରେ ଏଇଟା କଲସ କୁଲସା ବସାନୁ। ତାପରେ ଦହି ହାଣ୍ଡିର ବି ଗୋଟେ ଛୋଟ ରଙ୍ଗୋଲି କାଟି ଦେଇଥିଲି। ତାପରେ ମା ଆମପତର ଆନିକରି ଏଇଟା ଆମତୋରଣ ଦଉଥିଲେ ମନ୍ଦିରର ଆଗାଡ଼େ। ଯେନ୍ ଜାଗାରେ ଆମେ ଏଇଟା ଜନ୍ମାଷ୍ଟମୀ ମନଉଥିନୁ, ହେ ଜାଗାରେ ଏକା ଅଗଷ୍ଟ 15 ବି ମନାବାର ଥିଲା। କେଁ ହେଲା ଯେ କି ଏଇଟା ଆମର୍ ଗାଁର କ୍ଲବ୍ ଘର ଏ। ତାପରେ ଭାଇ ସ୍କେଲ୍ ସ୍କୁଲା ପକେଇ କରି ମାନଚିତ୍ରର ଷ୍ଟ୍ରକ୍ଚର ବନଉଥିଲା। ଏଢ଼େ ସ୍କେଲ୍ ତ ଆର୍ଟିଷ୍ଟ ମାନଙ୍କର ପାଖେ ହିଁ ଥିବା। ତାପରେ ଫୁଲ୍ ଫୁଲା ସଜେଇ ଦେନୁ ବର୍ଡରରେ। ତାପରେ ଏଇଟା ଆମର୍ ଗାଁର ୟୁପି ସ୍କୁଲର ଛୁଆମାନେ ରେଲି ଲାଗି ବାହାରି ଯାଇଥିଲେନ। ତାପରେ କ୍ଲବ୍ ଘରେ ଆଉ ଥରେ ଏଇଟା ପତାକା ଉତ୍ତୋଳନ ହେଲା, ରାଷ୍ଟ୍ରଗୀତ ଗାନ କଲେ। ତାରପରେ ମୁଖ୍ୟ ବକ୍ତା ଆସିକରି ଭାଷଣ ଦେଲେ ଟିକେ। ଇମାନେ ଗଲେ ଉତାରୁ ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିରର ପ୍ୟାରେଡ୍ ବାହାରଲା। ଆଉ ଏଇଟା ହେଲେ ଘୋଷ ଦଳ। ମୁଇଁ ସ୍କୁଲରେ ପଢ଼ଲା ବେଲେ ସ୍କାଉଟ୍ ଇନର୍ ନେଇଥି, ତ ଏବେ ଦେଖିକରି ବହୁତ ପ୍ରାଉଡ୍ ଫିଲ୍ ହେସି। ବହୁତ ଜିନିଷ୍ ଡେଭଲପ୍ ହେଇଗଲାନ ଟାଇମ୍ ଅନୁସାରେ। ଆଉ ତାକର ପ୍ୟାରେଡ୍ ଦେଖିକରି ବି ବହୁତ ଭଲ୍ ଲାଗ୍ସି। ଛୋଟ ଛୋଟ ଛୁଆମାନେ ଯେନ୍ମାନେ ରାଧାକୃଷ୍ଣ ବନେଇଥିଲେ, ବେଶୀ ଦୂର ନି ଚାଲୁନ ବୋଲି ସେମାନଙ୍କୁ କ୍ଲବ୍ ଘରେ ରଖା ହେଲା, ଯେନ ମନ୍ଦିର ଥିଲା, ସେନ୍ ଆଗାଡ଼େ ବସିକରି ଛୁଆମାନେ ଭଜନ ଭୁଜନା ଗାଉଥିଲେ। ଏଇଟା ସାନମା ତାପରେ ପୂଜା ଖଞ୍ଜା ସବୁ ଧରିକରି ପଲେଇଥିସନ, ଯେନ୍ମାନେ କର୍ତ୍ତା ଆନ୍। ଆଉ ଏନ୍ତା ଫାସ୍ ପକେଇ କରି ଫୁଲମାଲ କିଏ କିଏ ଗଥି ଜାନିଛ? ମୁଇଁ ତ ଜନ୍ମାଷ୍ଟମୀ ଆଗରୁ ନି ଜାନଥି, ବାକି ଜନ୍ମାଷ୍ଟମୀ ସରଲା ପରେ ମୁଇଁ ଶିଖି ଯାଇଥିଲିନ। ତାପରେ ଆଉଖେ ମହାପ୍ରଭୁଙ୍କର ଆରତି ଷ୍ଟାର୍ଟ ହେଲା। କଦାଚିତ୍ କାଳିନ୍ଦୀ ତଟ ବିପିନ ସଙ୍ଗୀତ କରବୁ, ମୁଦା ଭେରୀ ନାରୀ ବଦନ କମଳ ସ୍ୱାଦ ମଧୁପଃ। ରମା ଶମ୍ଭୁର୍ବ୍ରହ୍ମା ସୁରପତି ଗଣେଶାର୍ଚିତ ପଦୋ, ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବତୁ ମେ ଭବତୁ ମେ। ଆଗରୁ ଗାଁରେ ଅଲଗା ଅଲଗା ଜାଗାରେ କୁଠିମାନେ କରାହଉଥିଲା, ବାକି ଏଇଥର ଜଗନ୍ନାଥ ମନ୍ଦିର ହେଲା ପରଠୁ ସଭେ ଭାବଲେ ଯେ ଗୁଟେ ଜାଗାରେ ମିଶିକରି ସଭେ ଜନ୍ମାଷ୍ଟମୀ ମନାମା ବୋଲି। ଇ ପାଖେ ଆଗରୁ ଯାହାର ଯାହାର ଘରେ କୁଠି ଥିଲା, ସେ ଦୁହି ଯୋଡ଼ି ଏଇଥର ଜନ୍ମାଷ୍ଟମୀରେ କର୍ତ୍ତା ହିସାବରେ ବସିଥିଲେ। ଇଆଡ଼େ ହରିବଂଶ ପୁରାଣ ଷ୍ଟାର୍ଟ ହେଇଯାଇଥିଲାନ। ତାପରେ ମହାପ୍ରଭୁର ଦୁଲି ଇଆଡ଼େ ରେଡି କରୁଥିଲେ। ଗୋଟେ ଛୋଟ ଛୁଆକେ ଯେନ୍ତା ପାଲକିରେ ବସିକରି ଦୁଲା ଯାଏସି, ଭଗବାନ ଶ୍ରୀକୃଷ୍ଣକେ ବି ଏନ୍ତା ପାଲକିରେ ଦୁଲା ଯାଏସି। ଇଥି ଭକ୍ତମାନେ ଭାବସନ୍ ଯେ ଭଗବାନ ଶ୍ରୀକୃଷ୍ଣ ମୋର୍ ଛୁଆ ହିସାବେ ହିଁ ମୋର୍ ଘରକେ ଆଇଛନ୍ ବୋଲି। ମର୍ତ୍ତ୍ୟରେ କୃଷ୍ଣ ଭଗବାନକେ ହେଲ୍ପ କରବାର୍ ଲାଗି ବଳରାମ ଜୀଉଙ୍କର ଜନ୍ମ ରୋହିଣୀ ମାଙ୍କର ଗର୍ଭରେ ହେଇଥିସି। ବଳରାମ ମହାପ୍ରଭୁର ଜନ୍ମ ହେଇଯାଇଥିସିନ, ତ ଆମେ ହାତେ ଘି ଟିକେ ଲଗେଇ କରି ନିଆଁରେ ହାତକେ ଦେଇକରି ସେକୁଥିନୁ ଭଗବାନକୁ। ବଳରାମ ମହାପ୍ରଭୁକେ ସେକି ସାରିଲା ପରେ ପାଲକିରେ ବସିକରି ଝୁଲଉଥିନୁ। ପାଲକିରେ ବସିକରି ଝୁଲାବାରଟା କେତେ ମା ମାନଙ୍କର ଭଲ ପାଇବାର ଆଏ। ଭଗବାନକେ ନିଜର ଛୁଆ ହିସାବେ ପାଇବାର ଗୁଟେ ଖୁସି ଆଏ, ଆଉ ବହୁତେ ଭକ୍ତର ସମର୍ପଣ ଆଏ ସେଟା। ତାପରେ ଆମେ ପ୍ରସାଦ ବନାବାର ଲାଗି ପ୍ରିପାରେସନ୍ କଲୁ। ଘରୁ ସବୁ ମା ମାନେ କିଏ ଫଲମୂଲ ଆନିଥିଲେ, କିଏ ଲଡୁ, କିଏ ପିଠା ସବୁ ବନେଇ ବୁନା କରି ଆନିଥିଲେ। ଜନ୍ମାଷ୍ଟମୀର ପ୍ରସାଦ ଭକ୍ତିର ସ୍ୱାଦ ଆଏ। ଫାର୍ଷ୍ଟ ପର୍ଯ୍ୟାୟର ପୁରାଣ ସରବାର ଆଗରୁ ଆମର ପ୍ରସାଦ ସବୁ ରେଡି ହେଇଥିଲାନ। ତାପରେ ଲାଷ୍ଟ ଅଧ୍ୟାୟ ବାପା ବି ଏଇଟା ଗାଇଲେ। ଇ ଅଧ୍ୟାୟ ସରଲା ପରେ ସଭେ ନିଜ ନିଜର ଘରକେ ଯାଇକରି ପ୍ରସାଦ ବନାନୁ, ଯେନ୍ଟା କି ସନ୍ଧ୍ୟାରେ ଆନବାର ଥିଲା। ସେଇଦିନ ଆମେ ଏଇଟା ଝୁନଗା ଦାଇଲ ଦୁରା ବୁତରିଥିନୁ। ଇନଷ୍ଟାରେ ସେଇଦିନ ମୁଇଁ ପୋଲରେ ପଚରିଥିନି, ଏଇଟା କାଣା ବନୁଛି କହ ବୋଲି। ବହୁତ ଲୋକ୍ ସେଇଦିନ କିଏ ଚକେଲ ବୋଲୁଥିଲା, କିଏ ପିଠା ବୋଲୁଥିଲା, ବାକି ବହୁତ କମ୍ ଜଣ ସେଇଦିନ ରସବରା ବୋଲିଥିଲେ। ତ ଆମେ ଏଇଟା ରସବରା ହିଁ ବନଉଛୁ। ଟିକେ ଛୁଆ ଥିଲା ବେଲେ ମତେ ଲାଗେ ଇ ରୁବେନ୍ଥି କେନ୍ତା କରି ବାଟୁଛନ୍, ହାତ କେନ୍ତା କରି ଚେପି ନି ହେବାର୍ ବୋଲି। ବାକି ସବୁର ଗୁଟେ ଗୁଟେ ଟ୍ରିକ୍ ଅଛେ, ଆଉ ସେ ଟ୍ରିକ୍‌ଟା ମୁଇଁ କ୍ରାକ୍ କରି ନାଇଥିଲିନ। ତ ମତେ ବି ରୁବେନ୍ଥି ବଢ଼ିଆ ସେ ରୁବି ଆଏସି। ଭିତରର୍ ପିଠଉଟା ବେଶୀ ଚିକନ୍ ହେଇଯାଇଥିସି ନା, ତ ଭିତରର୍ ପିଠଉକେ ବାହାରକେ ଆନବ ଆଉ ବାହାରଟାକେ ଫିର୍ ଭିତରକେ ଦେଇକରି ଆଉ ଥରେ କିନ୍ଦରେଇ ଦବ ବୋଲେ ବହୁତ ଜଲ୍ଦି ବି ହେସି ଆଉ ଇଜି ହେଇଯାଏସି। ଗ୍ରାଇଣ୍ଡର ଥି ଆମେ ଏଥିର୍ଲାଗି ନି କରୁଁ ଯେ ଗ୍ରାଇଣ୍ଡରର ଡବା ଖାପି ଦବ ବୋଲେ ସେଟା ଗରମ ହେଇଯାଏସି ଆଉ ଭଲସେ ଫେନା ନି ହୁଏ। ରୁବେନଟା ବାହାରେ ଥିସି, ସେନ ପବନ ବି ପଶି ପାରସି, ତ ଭଲସେ ପୁରା ଆପେ ଆପେ ଫେନା ହେଇଯାଏସି ନେଚୁରାଲି। ତମକେ ବହୁତ ବେଶୀ ଫେନବାର୍ ନି ପଡ଼େ। ଇଆଡ଼ୁ ମୁଇଁ ବାଟି କରି ସବୁ ଭଲସେ ସଙ୍କଲି ସୁକଲା କରି ନେଇଥିଲା ବେଲକେ ମା ଚିନି ଶିରା ବନେଇଥିସନ୍ ନ। ଅଧା କେଜି ଝୁନଗା ବୁତରେଇଥିନୁ, ତ ଅଧା କେଜି ଚିନିକେ ଏଇଟା ଶିରା ବନେଇଥିସନ୍। ଆଉ ଚିନି ଶିରାଟା ଏନ୍ତା ଟିକେ ଫୁଟି ଆସଲେ ସେନ ତାପରେ ଇଲାଚିକେ ଚୁପି କରି ଦିଆହେସି। ରସବରା ଥି ରସଟା ବରାର ଭିତରକେ ଭେଦବାର୍ ଥିସି, ତ ଚିନି ଶିରାକେ ବହୁତ ଗାଢ଼ା ନି କରନ୍, ବହୁତ ଗାଢ଼ା ଡିପ୍ କରିଦେଲେ ସେ ରସଟା ଭିତରକେ ଭେଦି ନି ପାରେ। ତାପରେ ମା ଇଟା ସେ ପିଠଉକେ ଆର୍ ଟିକେ ଫେନି ଦଉଥିଲେ। ତାପରେ ମିଡିୟମ୍ ଆଁଚ୍ ଥିବା ଆଉ ବରା ମାନକେ ପକାତିଲ୍ ଯିବ। ପୁରା ହାଇ ଆଁଚ୍ ଥିଲେ ସେଟା ଘାଏକେ ଲାଲ୍ ହେଇଯାଏସି, ଝୁନଗାର ଜିନିଷ୍ ଯେହେତୁ, ଆଉ ପୁରା କଞ୍ଚା ଥିଲେ ତ ଭଲସେ ଫ୍ରାଏ ନି ହୋଇ ଜାନିଥିବ। ଇ ବରା ଥି ଯେତେ ଭଲସେ ଫେନା ହେଇଥିବା, ସେତେ ରସବରା ବଢ଼ିଆ ସେ ହେବା। ଇଥିରେ ଇଟା ଆମର୍ ବରାଟା ରେଡ଼ି ହେଇଯାଇଥିଲାନ, ଝୁନଗାର ବରା। ବାକି ରସ୍ ଥି ତ ନି ପକେଇ ଦେଇତେଲ୍, ତ ରସବରା ନି କୁହାଯାଏତେଲ୍। ତାପରେ ସେ ଚିନି ଶିରା ଯେନ୍ ବନା ହେଇଥିଲା, ସେଥିରେ ପକାଲେ ରସ୍ଟା ଭିତରକେ ପୁରା ଭଲସେ ଭେଦଲେ ଯାଇକି ଇଟା ରସବରା ଏ। ନାହେଲେ ଭିତରେ ମଞ୍ଚ ମାନେ ରହିଯାଏସି। ଫେନା ନି ହେଇଥିଲେ ଭିତରେ ମଞ୍ଚ ରହିଯିବା ଆଉ ରସ୍ଟା ଭଲସେ ଭେଦି ନି ପାରେ। ଇଟା ଗୁଟେ ପ୍ରକାର ପାନ୍ତୁଆ ବେଲେ ବି ଚଲବା, ବାକି ଝୁନଗାର ଗୁଟେ ଅଲଗା ହିଁ ଟେଷ୍ଟ ଥିସି, ଅଲଗା ହିଁ ଗୁଟେ ସ୍ମେଲ୍ ଥିସି। ସେଟା ଖାଇଲେ ଯାକ ତାର ଅଥେଣ୍ଟିସିଟି ଜାନି ପାରବ। ତାପରେ ପୁରୀ ଟିକେ ବନାମୁ ବୋଲି ଭାବିଥିନୁ, ତ ଏଇଟା ଅଟା ଚିଟକି ଦେଇଥିଲି, ମା ତାପରେ ଗୁଟି କରିଦଉଥିଲେ, ତାପରେ ମୁଇଁ ବେଲି ଦେନି ଜଲ୍ଦି କିନା। ପୁରୀ ସାଙ୍ଗେ ତରକାରୀ ତ ଗୁଟେ ବେଷ୍ଟ କମ୍ବିନେସନ୍ ଏ। ବାକି ଆଜି ଜନ୍ମାଷ୍ଟମୀ ଥିଲା, ତ ଆମେ ପୂଜା ପାଠ ଦିନେ କେନ୍ସି ଜିନିଷରେ ନୁନ୍ ପକା ଜିନିଷ୍ ନାଇଁ ବନଉ, ଉପାସ ବାହାର ଦିନେ। ଆଉ ଭଗବାନକୁ ଭୋଗ ଲାଗବାର ବି ଥିଲା। ପୁରୀ ବନାଲା ବେଲେ ଅଟାଟା ଟିକେ ଟାଇଟ୍ କରି ଚିଟକି କରି ଗରମ ଗରମ ତେଲରେ ଛାନଲେ ବଢ଼ିଆ ହେସି। ଆଉ ଆଣ୍ଟିଟେ ଏଇଟା ଫେର୍ ପ୍ରସାଦ ଆନି ଦେଇଥିଲେ। ଏଇଟା ଫଲ୍ ମୂଲର ମିଶାଲା ପଞ୍ଚାମୃତ ଏ। ଆଉ ଆମର୍ ବାରିର୍ କାକେର୍ ଇଟା ଫାଷ୍ଟ ଆମେ ମହାପ୍ରଭୁ ନିକେ ନଉଥିନୁ। ରସବରା ଆଉ ପୁରୀ ଯେନ୍ ବନାଲାଟା ମହାପ୍ରଭୁ ନିକେ ବୋହି ଆନିଥିଲୁ ନ। ତାପରେ ସନ୍ଧ୍ୟାର ଆରତି ଷ୍ଟାର୍ଟ ହେଇଯାଇଥିଲା। ସନ୍ଧ୍ୟାରେ ସଭେ ପିଠା ମଡ଼ା ବନେଇ କରି ଆନିଥିସନ୍ ବେଲେ ପୁରା ପିଠା ମଡ଼ା, ରସବରା, ଲଡୁ ପୁରା ପେକ୍ ହେଇଯାଇଥିସି। ତାପରେ ମୁଇଁ ଇଟା ପ୍ରସାଦ ଲାଗି ରେଡ଼ି କରୁଥିସି। ସଭେ ଭାବ୍ ଥି ପୁରା ମହାପ୍ରଭୁ ନାଁ ନଉଥିସନ୍। ଏ ମନ ଭଜ ଥାରେ ହରେ ରାମ ରେ, ହରେ କୃଷ୍ଣ ହରେ ରାମ। କୃଷ୍ଣ ମହାପ୍ରଭୁ ଯଶୋଦା ମାଙ୍କର ଘରକେ ଆସଲା ପରେ ଯେନ୍ ଥାଲିରେ ରଖିକରି ମହାପ୍ରଭୁକେ ସେକା ହେସି, ସେ ଥାଲି ମୁଇଁ ଇଟା ସଜଉଥିଲି, ଫୁଲ୍ ଆଉ ତୁଲସୀ ପତର ଦେଇକରି। ଭଗବାନଙ୍କର ବାପା ବସୁଦେବ ଇଟା ମହାପ୍ରଭୁକେ ଧରିକରି ଆସୁଥିସନ୍। ତ ବାଟେ ଯେତେବେଲେ ବସୁଦେବ ଉଗ୍ରସେନକେ ଭେଟସନ୍, ଉଗ୍ରସେନ କହେସନ୍ କି ତମେ କାଣା କଂସର ରାଗକେ ନି ଜାନି କେଁ? ତମର ସାତଟା ଛୁଆକେ ସେ ବଧ କରି ସାରଲାନ ଅଲରେଡ଼ି। 8 ନମ୍ବର ଛୁଆ ଯେ କି ତାର କାଲ୍ ଏ, ସେଟାକେ ତମେ ଦେଇଦେମି ବୋଲି କହିଥିଲ ବୋଲି ତମକେ ଛାଡ଼ି ଦେଇଛେ, ନାହେଲେ ସେ ତମକୁ ବି ମାରି ଦେଇଥିତାନ ବୋଲି ଉଗ୍ରସେନ କହେସନ୍। ତାପରେ ଯେତେବେଲେ ସେ ଜାନି ଯାଏସନ୍ କି ଇଟା ଭଗବାନ ସ୍ୱୟଂ ବିଷ୍ଣୁ ଶ୍ରୀକୃଷ୍ଣ ଆନ୍, ତ ସେତେବେଲେ ଦଣ୍ଡବତ ପ୍ରଣାମ ହେସନ୍। ତାପରେ ବସୁଦେବ ଉଗ୍ରସେନକେ ବୈଜୟନ୍ତୀ ମାଲା ପିନ୍ଧାସନ୍। ତାପରେ ଉଗ୍ରସେନ କହେସନ୍ କି ଯାଅ, ତମକେ ଗୋପପୁର ୱେଟ୍ କରିଛେ, ଆଉ ଭଗବାନକେ ଭଲସେ ରଖିକିନା ଆସ ବୋଲିକିରି। ତାପରେ ବସୁଦେବ ଯଶୋଦାଙ୍କର କୋଳରେ ଶ୍ରୀକୃଷ୍ଣକେ ରଖିଦେସନ୍ ଆଉ ଯୋଗମାୟାକେ ନେଇକରି ପଲେଇ ଆଏସନ୍ କାରାଗାରକେ। ଯୋଗମାୟା ତ କଂସକେ ସେନ କହିଦେଇଥିସନ୍ କି ତୋର୍ କାଲ୍ ଗୋପୁରେ ବଢୁଛେ ବୋଲି। ତ କଂସ କାଏଁ ଯେ ଗୋପୁରକେ ଯାଇକରି ଭଗବାନ ସାଙ୍ଗେ ଲଢ଼େଇ ନି କରେ ଆଉ ମଥୁରାକେ ଭଗବାନକେ ଡକେଇ ପଠାସି? ଇତାର ଆନ୍ସର କିଏ କିଏ ଜାଣିଛ ଯେ ମତେ କମେଣ୍ଟରେ ବତାଅ। ଭଗବାନ ଶ୍ରୀକୃଷ୍ଣକେ ସଭେ ସେକି କରି ଗୁରସ୍ ପେଇ ସାରଲା ପରେ ସେ ଦୁଲିରେ ବସେଇ ଝୁଲାସନ୍। ମହାପ୍ରଭୁକେ ପାଲକିରେ ଝୁଲେଇ ସାରଲା ପରେ ମହା ଆଳତିର୍ ଲାଗି ଆମେ ଆଳତି ଥାଲି ଇଟା ରେଡ଼ି କରୁଥିନୁ ନ, 108ଟା ବତି ଦେଇକରି। ତ ତାରପରେ ସେଦିନର୍ ଲାଷ୍ଟ ଆଳତି ହେଲା। ତାପରେ କର୍ତ୍ତାମାନେ ବି ଆଳତି କଲେ। ତାପରେ ନେକ୍ସଟ ଦିନ ଏଇଟା ବାଭନମାନଙ୍କୁ ଅଢ଼ିଆ ଦିଆ ହଉଥିଲା। ଦହି ହାଣି ଭାଙ୍ଗଲା ପରେ ଇ ଦହି ଆଉ ହଲ୍ଦିକେ ସଭେ ମଖାମଖି ହେସନ୍। ମୁଇଁ ଦାଦାକେ ମଖେଇଥିଲି, ତାପରେ ମା ଘରକେ ଆନିକରି ବାପାକେ ମଖେଇଥିଲେ। ଇଟା ମୋର୍ ୟୁଟ୍ୟୁବ୍ର ଫାର୍ଷ୍ଟ ଭିଡ଼ିଓ ଏ। ଲାଇକ୍, ସେୟାର କରିଦିଅ ଆଉ ଆଗକେ ଏନ୍ତା ଭିଡ଼ିଓ ଦେଖବାର୍ ଲାଗି ସବସ୍କ୍ରାଇବ୍ କର।